ହ୍ୟାଲୋ ଫ୍ରେଣ୍ଡସ୍, ଗୁଡ୍ ମର୍ଣ୍ଣିଂ, ଜୁହାର, ଜୟ ମା ସମଲେଇ। ଆଶା କରୁଥିମି ଆପଣମାନେ ଭଲ୍ ଥିବେ, ମୁଇଁ ବି ଭଲ୍ ଅଛେଁ। ଆଉ ଦେଖ, ଇଟା ମୋର୍ ଭାଇ, ଦେଖ, ଇଟା ସକାଲୁ ସକାଲୁ ଇଟା କେତେ ମାଛ୍ ଆନଲାନ ଦେଖ। ବହୁତ ମାଛ୍ ମାରି ଯାଏସି। ଆର୍ ମାଛ୍ ବି ଯାହିଁ ଗଲା ବେଲେ ମାଛ୍ ଆନବା ଏକା ପକ୍କା ପୁରା। ଦେଖ, ସେଦିନ ବଡ଼ ବଡ଼ ମାଛ୍ ଆନିଥିଲା, ଆଜି ଦେଖ କେତେ ଛୋଟ ଛୋଟ ମାଛ୍ କେତେଟେ ପୁରା ଆନିଛି ଦେଖ। ଦେଖ, ଡେଲି ଡେଲି ହେଲେ କେତେ ମାଛ୍ ଖାଏବ? ଡେଲି ଡେଲି ମାଛ୍ ହେଲେ ଖାଇ ଖାଇ କରି ବି ଟିକେ ଭଲ୍ ନାଇଁ ଲାଗେ। ଇଟା ଦେଖ, ମୋର୍ ମା କେ କହେନି ଶୁଖେଇ ଦେବା ଲାଗି, ଇଟା ଶୁଖେଇ ଦଉଛେ। ଇଟା ସବୁ ମାଛ୍ ଦେଖ, ଶୁଖେଇ ଶୁଖା ଦଉଛେ ଇଟା। ଦେଖ, ଛୋଟ ଛୋଟଟା। ସେଆଡ଼େ ଚିଙ୍ଗୁଡ଼ି ହେଟା ଶୁଖା ହେଇଛେ, ଗୁଟେ ଆଡ଼େ ମାଛ୍ ଆଉ ଗୁଟେ ଆଡ଼େ ଚିଙ୍ଗୁଡ଼ି। ଦେଖ, ଏଟା ଚିଙ୍ଗୁଡ଼ି ଚୁଙ୍ଗୁଡ଼ା ଏଟା କରି ସାରିଲା ପରେ ମୁଇଁ ଆସ୍ନି ଆର୍ ଏଟା ମୁଇଁ ରାନ୍ଧି ଦେସି ବଏନି। ତୁନ୍ ତୁନା ଏବେ ରାନ୍ଧିଦେମି। ମୋର୍ ମା କହୁଥିଲା ମାଛ୍ ଟିକେ ରାନ୍ଧିଦେ ବୋଲିକିରି, ମୁଇଁ ନନେ କହେନି ନାଇଁ ଗୋ, ନି ରାନ୍ଧୁନ ମାଛ୍ ବୋଲିକିରି। କେତେ ହେଲେ ଡେଲି ମାଛ୍ ଖାଏବ? ମାଛ୍ ଖାଇ ଖାଇ କରି ବି ପୁରା ବିରକ୍ତ ଲାଗିଯାଏସି। ଆଗେ ଯେନ୍ତା ମାଛ୍ ଟେଷ୍ଟି ଲାଗୁଥିଲା, ଏବେ ହେତେ ଭଲ୍ ନି ଲାଗ୍ବାନ। ଏଟା ମୁଇଁ ଶାଗ୍ ରାନ୍ଧ୍ମି ଏବେ ଦେଖ। ପହେଲା ସୋରିଷ ହେଟା ପକାନି, ସୋରିଷ ପକେଇ ପୁକା ଦେଲା ପରେ ଲେସୁନ୍ ପକାନି, ଲେସୁନ୍ ଲୁସୁନ୍ ପକେଇ ସାରିଲା ପରେ ଏବେ ମିର୍ଚା ପକାମି। ପିଆଜ୍‌କେ ଶାଗ୍ ଯଦି ରାନ୍ଧିଛ ବେଲେ ନିକେ ପିଆଜ୍ ପୁଜି ଟିକେ ହେଇଥିଲା, ପିଆଜ୍‌କେ ପୁରା ଲାଲ୍ କରି ଭାଜିଦେବ ଆର୍ ଶାଗ୍‌କେ ଏନ୍ତା କରି ବନାବ ବେଲେ ବହୁତ ବଢ଼ିଆ ଲାଗ୍ସି। ଆର୍ ଶାଗ୍ ଯେନ୍ଟା ଇଟା ଆପଣମାନେ ଭାବୁଥିବେ କାଏନ ଶାଗ୍‌ଟା ବୋଲିକିରି, ଇଟା କିଣୁଆ ଶାଗ୍ ନାଇଁ, ସେଇଟା ଆମର୍ ବାରଟା ଏକା। ବାରଟା ପାଏନ୍ ବୁନା ଟିକେ ପଡ଼ଲା ବେଲେ ଯାର୍ ଘର୍ ବାର ଅଛେ ବେଲେ ଶାଗ୍ ଟିକେ ବଢ଼ିଆ ହେସି ପୁରା। ଆର୍ ବାରି ଶାଗ୍ ଏକା ଭଲ୍ ଲାଗେ। ଇଟା ସବୁ ପ୍ରକାର ଶାଗ୍ ଇଟା ମିକ୍ସ ହେଇଛେ। ସବୁ ପ୍ରକାର ଭାଜି ଶାଗ୍, ଏନ୍ତା କାଁ କାଁ ଶାଗ୍ ମାନେ, ଖପରି ଶାଗ୍ ମାନେ ସବୁ ପୁରା ଏନ ମିକ୍ସ ହେଇଛେ। ଆର୍ ଇ ଶାଗ୍ ନିକେ ରାନ୍ଧଲେ ବି ବହୁତ ଟେଷ୍ଟି ଲାଗୁଥିଲା ପୁରା, ଏତେ ଭଲ୍ ଲାଗୁଥିଲା ଏନେ ବହୁତ ବଢ଼ିଆ ଲାଗଲା। ଦେଖ, ଇଟା ଶାଗ୍ ସୁଗା ଏବେ ରାନ୍ଧି ରୁନ୍ଧା ସାରିଲା ପରେ ମୁଇଁ ଖଡ଼ା ବି ଅଛେ, ଖଡ଼ା ଖୁଡ଼ି ଟିକେ ବନାମି ବୋଲୁଛେଁ, ଖଡ଼ା ତରକାରୀ। ଆର୍ ଖଡ଼ା ତରକାରୀ ଟିକେ ଭଲ୍ ଲାଗ୍ସି ଖରା ମାସ୍ ଦିନ୍ ମାନକେ। ଦେଖ, ମୋର୍ ଶାଗ୍ ଇଟା ହେଇ ଆସ୍ଲାନ। ଦେଖ ଏବେ, ହଁ, ଏବେ ତ ପୁରା ହେଇଗଲାନ, ଏବେ ଓହ୍ଲେଇ ଦେମି। ଶାଗ୍ ଦେଖ, ଓହ୍ଲେଇ ଉହ୍ଲା ସାରିଲା ପରେ ଦେଖ, ଇଟା ମୁଇଁ ଖଡ଼ା ତରକାରୀ ଇଟା ବନେଇଛେଁ। ଖଡ଼ା ତରକାରୀ ହେଇ ସାରିଲା ପରେ ଇଟା ସେ ମୋର୍ ଭାଇ ଭାତ୍ ମାଗ୍ଲା ଯେ ଭାତ୍ ଦେଇଛେଁ ତାହାକେ, ଶାଗ୍ ଆର୍ ଭାତ୍ କରି। ଦେଖ, ଖଡ଼ା ତରକାରୀ ଦେଖ। ଇଟା ମୋର୍ ମା ମାନେ ଏବେ ଗାଧି କରି ଆସ୍ଲେ, ଗାଧି କରି ଆସ୍ଲା କି ଇଟା ଦେଖ, ଆମର୍ ନନୀକେ ଇଟା ଗୁଧେଇ କରି କୁଆଁରୁ ଆନ୍ଲା, ତାର୍ ଲାଗି ଭାତ୍ ଟିକେ ଥଣ୍ଡା କରିଦେଇଛେଁ। ଏଟା ଦୁଇ ଜଣ ଖାଏସନ୍ ଏଟା। ତାପରେ ଆମର୍ ନନୀ ବଏଲା କିନି ଯେ ଇଟା କାର୍ ଭାତ୍ ଗୋ ମା ବେଲେ, ତୋର୍ ମାମାର୍ ଟା ବେଲେ, ଠିକ୍ ଅଛେ, ମାମା ନି ଆସ୍ଲେ ମୁଇଁ ଖାଇ ଦଉଛେଁ ବଏଲା। ଦେଖ, ଇଟା ବେଲାକର୍ ଟାଇମ୍ ହଉଛେ ଇଟା। ବେଲାକେ ଛୁଆମାନକେ ଆଇସ୍କ୍ରିମ୍ ନନୀ କିଣି ଆନ୍ଲା, ବଡ଼ଟା କିଣି ଆନ୍ଲା କି ଦେଖ, ଇଟା ଛୁଆଟା କେତେ ମାର୍ ଲାଗୁଛେ ଆଇସ୍କ୍ରିମ୍ ଲାଗି। ଛୁଆମାନେ ଯାର୍ ଘରେ ଯଦି ଅଛନ୍ ବେଲେ ନିକେ ବହୁତ ମାର୍ ଲାଗସନ୍। ଆମର୍ଟା ଦୁଇଟା ହେନ୍ତା, କାର୍ ଠାରୁ କି କମ୍ ନେସି। ଇଟା ଦେଖ, ରଡୁଛେ ଏବେକା। ଆର୍ ମୁଇଁ ଏନ୍ତା ଭିଡ଼ିଓ ବନଉଛେଁ ବଏଲେ ନିକେ ସେ ଛୁଆଟା ବି ଯାଉଛେ ନା, ତାକୁ ଭିଡ଼ିଓ ମୋବାଇଲ୍ ମାଗବାର୍, ଏନ୍ତା ଦେଖେଇ ବସ୍ ଭିଡ଼ିଓ କରସି। ଦେଖ, ଇଟା ସନ୍ଧ୍ୟା ଟାଇମ୍ ହଉଛେ ଫେର୍। ସନ୍ଧ୍ୟାରେ ଇଟା ସନ୍ଧ୍ୟା ବେଲେ 3 ବାଜିଛେ, ସନ୍ଧ୍ୟା ନି ହେବା, 3 ବାଜିଛେ। ଇଟା ସରବତ୍ ଟିକେ ବନାସି ବେନି। ବେଲ୍ ସରବତ୍ ବହୁତ ବଢ଼ିଆ, ଆପଣମାନେ ବି ଖାଇବେ। ବେଲ୍ ସରବତ୍ ବନେଇ କରି ଲାଟ୍ରିନ୍ ଫାଟ୍ରିନ୍ ସବୁ ସଫା ଯାଉଛି ଯିବା। ଆର୍ ଶରୀର୍ ବି ଭଲ୍ ରହେସି ବେଲ୍ ପନା ଯଦି ପିଇଲ ବେଲେ। ଆମର୍ ଇନ ତ ଆମର୍ ଘରେ ବେଲ୍ ଗଛ୍ ଗୁଟେ ଥିଲା ଯେ ମାରିଦେଲେ, ସେନ ଘର୍ ବନାଲେ, ଗାଡ଼ି ଗୁଡ଼ା ରଖବାର୍ ଲାଗି ଜାଗା ନି ଥାଇ କିନି ବଏଲେ ସେନ ଘର୍ ବନାଲେ। ଘର୍ ବନାଲେ ବଏଲେ ବେଲ୍ ଏବେ କିଣବାର୍ ପଡୁଛେ। ଇଟା ମୁଇଁ ସେ ପଡ଼ା ଆଡ଼େ ଯାଇଥିନି ତ ବେଲେ ବେଲ୍ ଇଟା କିଣି କରି ଆନିଥିନି। ଇ ଗୁଟେ ବେଲ୍ କି ଇଟା 20 ଟଙ୍କା ଦେଖ। 20 ଟଙ୍କା ଦୁଇ ତିନିଟା ଆନିଥିନି ବେଲ୍। ବାସ୍ ଦେଖ, ବାକିଟା କୁହିଗଲା ଦେଖ। ଇଟା ଗୁଟେ ଫଟଉଛେଁ ଏବେ, କେନ୍ତା ବାହାରିବା ଯେ। ଏଟା ଗୁଟେ ଫଟାନି ଦେଖ। ଇଟା ଭଲ୍ ବାହାରୁଛେ, ବାକି ଆଗରଟା ଦୁଇଟା ଖରାପ୍ ହେଇଗଲା। ଖରାପ୍ ଯେ ଖାଲି ଜଷ୍ଟ ଟିକେ ଟିକେ ନ ଖାଲି ବାହାରିଲା, ବେଶୀ ତ ନାଇଁ ବାହାରି, ଟିକେ ଟିକେ ନ ବାହାରିଲା। ଦେଖ, ଏଇଟା ବେଲପନା ପୁନି ଏବେ ବନେଇ ବୁନା ସାରମି। ଆମର୍ ନନୀ ହେଟା ଦେଖ, ତାଲ୍ ଆନଲା, ତାଲ୍ ଦେଖଉଛେ ସେ। ଦେଖ, ଏଇଟା ଫ୍ରେଣ୍ଡସ୍ ବୋଲିକରି ସେ ତାଲ୍ ଦେଖଉଛେ। ଦେଖ, ବେଲ୍ ସରବତ ବନେଇ ସାରନି, ଚିନି ନୁନ୍ ପକେଇ ଡାଲିଛେ ଏବେ। ଦେଖ, ଚିନି ନୁନ୍ ଡାଲି ଡୁଲା ସାରନି, ହେଇଗଲା ବେଲ୍ ସରବତ। ଆମର୍ ଇ ବେଲ୍ ସରବତ ଟିକେ ପିଇରେ ବେଲେ ନାଇଁ ବୋଲସି। ମା ଗୋ, ଆଜ୍ ଯେତେବେଲେ ଭିଡିଓ କରମି କିନି, ମା ଗୋ, ମୁଇଁ ବି ଭିଡିଓରେ ଆସ୍ମି କେଁ ବୋଲୁସି। ଦେଖ, ଆମର୍ ଛୁଆଟେ ଏଟା ଦେଖିକରି ଏଟା କହୁଛେ ମାମ୍ ମାମ୍ ବୋଲିକରି। ଦେଖ, ଯେନ୍ ଟାଇମ୍ରେ ଭଏସ୍ ଓଭର୍ ଦଉଛେ ନା, ସେ ଟାଇମ୍ରେ ଏଇଟା ଦେଖୁଛେ ଭିଡିଓକେ ଆର୍ ଏଇଟା କହୁଛେ ମାମ୍ ମାମ୍ ବୋଲିକରି। ଦେଖ, ବହୁତ ବଢ଼ିଆ ବି ଲାଗୁଥିଲା, ବହୁତ ଟେଷ୍ଟି ଲାଗୁଥିଲା। ମୁଇଁ ତ ଡେଲି ଡେଲି ଭିଡିଓ ଛାଡ଼ି ବି ନି ପାରୁଛେଁ ଛୁଆମାନଙ୍କର୍ ଲାଗି। ଏଟା ଦେଖ, ଫେର୍ ସନ୍ଧ୍ୟା ଟାଇମ୍ ହେଇଯାଇଥିଲା, ମୋର୍ ବାପା ତୁରବୁଜ ଆନଲେ, ତୁରବୁଜ ଖାଇଲେ। ଆପଣମାନକେ ଯଦି ଭଲ୍ ଲାଗବା, ଲାଇକ୍, ସେୟାର, ସବସ୍କ୍ରାଇବ୍ କରିଦେବେ।